କର୍ମା ଓଡ଼ିଶାରେ ବି, ଇନ ବି 2500 ଟଙ୍କା ଭତ୍ତା ଦିଆ ହେବା ବୁଢ଼ୀ ବୁଢ଼ା ମାନେ ଯେନ୍ ବି ଭତ୍ତା ପାଉଛନ୍ ମା ମାନେ। ଆଉ ଯେନ୍ଟା ବି ମା ମାନେ 18 ବରଷରୁ ଉପରକେ ଯେନ୍ ମହିଳା ମାନେ ଅଛନ୍, ମା ମାନେ ଅଛନ୍, ସେମାନକେ 1000 1000 ଟଙ୍କା ପ୍ରତ୍ୟେକ ମାସ ତାକର ଖାତାରେ ଦିଆ ହେବା। ଆଉ କିଷାନ ଭାଇ ମାନେ ଅଛନ୍, ଯେନ୍ଟା ଲୋନ୍ ଫୋନ୍ ଲାଗିଛନ୍, ଆସ୍ତେ ଖାଲି ମାନେ ସରକାର ମାନେ ଖାଲି ଲୁଟି କରି ଖାଉଛନ୍, ବୁଝଲେ କି ନି? ଯେତେବେଲେ ବିଜେପି ସରକାର ଆସିଥିଲା, କହିଥିଲା ମୁଇଁ 15-15 ଲାଖ ଟଙ୍କା ପ୍ରତ୍ୟେକ ମଣିଷକେ ଦେମି ବୋଲିଥିଲା। ଆଜି କାହାରେ କୋଉଠି ପଡଲା କି କେତେବେଲେ ଦେଲା କି ଆଜ୍ଞା କହୁନ୍ ତ? ଆଉ ଇହାଦେ ଯେତେବେଲେ ପଚରା ଯାସି, ସେଟା ତ ଜୁମଲା ଥିଲା, ହେଇଗଲା, ହେଇଗଲା। ଆଜ୍ଞା, ପେଟ୍ରୋଲ ଆଉ ଡିଜେଲର ରେଟ୍ ଦେଖୁନ୍, ଆସମାନ କେ ଛିଁ ଗଲାନ। ଆପଣ ଦେଖୁନ୍, 40-50 କିଲୋମିଟର ଯାଇଛନ୍, ଟଙ୍କା 200 ଖର୍ଚ୍ଚା କରିକିରି, ଟଙ୍କା 200 ଯେନ୍ଟା କି 100 ଟଙ୍କାରେ କାମ ନିପଟିବାର କଥା, 200 ଟଙ୍କା ଖର୍ଚ୍ଚା କରିକି ଆସୁଛନ୍। ପେଟ୍ରୋଲ ରେଟ୍, ଡିଜେଲ ରେଟ୍ କେତେ ମହଙ୍ଗା ହେଇଗଲାନ ଦେଖୁନ୍। ସବୁ ଜିନିଷ ବି ଆଜି ଦେଖୁନ୍, ସେ ଟମାଟର ଯେନ୍ ଆସମାନ କେ ଯେନ୍ ମହଙ୍ଗା ହେଇଗଲାନ, ତ ଆମେ ଟମାଟର ଭାଇ ଗାଁ ଗହଲି ଲୋକ ଖାଇ ବି ନି ପାରୁ। ଯେନ୍ ମହଙ୍ଗା ହେଇଗଲାନ, କେନ ଖାଇ ପାରମା ଆଜ୍ଞା, 200 ଟଙ୍କା କେଜି ହେଲେ? ଇମାନେ ଖାଲି ଅଚ୍ଛା ବିକାଶ, ଅଚ୍ଛା ବିକାଶ ଆନୁ କହୁଛନ୍। ଇଟା କାଣା ବିକାଶ ଆଜ୍ଞା? ଗରିବ ମାନକେ ଶୋଷଣ କରୁଛନ୍ ସବୁବେଲେ ଇମାନେ। ଆଉ ଆମକେ ମାନକେ କେତେବେଲେ ଭଲ୍ କାଣା ଗୁଟେ ଦେମୁ ବୋଲି କହବାର୍ କଥା ନିକା, ସେମାନେ ଜୁମଲା ବତେଇ ଦଉଛନ୍। ଏକ ନି କହୁନ୍, ଦେଖୁନ୍, 22-25 ବର୍ଷର ବିଜେଡି ଶାସନରେ ଅଛେ, ଦେଖୁନ୍, ନବୀନ ସରକାର ଆଜ୍ ତକ୍ ଆମର ଲାଗି କାଣା କରିଛେ ଆଜ୍ଞା କହୁନ୍? ଯେତେବେଲେ ଖାଲି କାଲିଆ କାଲିଆ ଯୋଜନା ବର୍ଷର, ଗୁଟେ ଗାଁରେ ଯଦି 100ଟା କିଷାନ ଅଛନ୍, ଖାଲି 10 ଲୋକର ଖାଲି ଆକାଉଣ୍ଟରେ ପଇସା ପଡୁଛେ, ବାକି 90ଟା କିଷାନ କାହିଁ ଗଲେ? ବାକିଟା ମୁଇଁ କହୁଛେ, 90ଟା କିଷାନ କାହିଁ ଗଲେ? ସେ 90 ଲୋକ କେନେ, ସେ 10 ଲୋକ ଗୁଞ୍ଜରାବେ କି ନି, ମୋର କାଲିଆ ପଇସା ପଡିଛେ ବୋଲେ, ମୋର ସରକାର, ମୋର ସରକାର ବୋଲେ। ଇଟା କେନେ ଗୁଟେ ସିଷ୍ଟମ ଆଜ୍ଞା? ଆଜି ରୋଡ ରାସ୍ତାରେ ସେ ପଲସଦାର ସେ ଭାଇ ଗୁଟେ କହୁଥିଲେ, ଆମର ବଢିଆ ବାବୁ, ହଁ, ଇଟା କୁଲମଣି ଭାଇ କହୁଥିଲେ, ମୁଇଁ ସେତେବେଲେ ଯାଇଥିଲି ବି ତାକର ଗାଁରେ ବି ଆଜ୍ ତକ୍ ଆଜ୍ଞା, ଇଥର କେନ୍ତା କେନ୍ତା କରି ତାଙ୍କର ପକେଇଛନ୍ ରୁଗୁଡି ରୁଗୁଡା କରି। ନି କେଁ?